ମହାଜନ ଦେଇ ମନ କର୍ଣ୍ଣ, ମଲିଗାଁର କଥା କହିଦେବା ଶୁଣ, ମଲିଗାଁର କଥା କହିଦେବା ଶୁଣ। ଟାଣ୍ଡି ପରସୁଛେ ତିନି ଭାଇ ଜାଣ କା, ତିନି ଭାଇ ଜାଣ। କମଲୁ ଗଉଡ଼ ଠାରୁ ବିଦ୍ୟା ଯେ ଶିଖିଲେ, ବିଦ୍ୟା ଶିଖି ଗୁରୁକୁ ଯେ ମାନି ଚଲୁଥିଲେ। ନାନା ଯନ୍ତ୍ର ମନ୍ତ୍ର 1200 ମାର ଶିଖିଲେ, 1200 ମାର ଶିଖିଲେ। ବୋଲି କମଲୁକୁ ମାନି ଚଲୁଥିଲେ ନା, ମାନି ଚଲୁଥିଲେ। ପେଟହାଣ୍ଡି ପରସୁର ଭଉଣୀ ଯେ ଥିଲେ, ବାବଲା ଘରକୁ ଆଣି ଘର ଜୁଆଇଁ ରଖିଲେ। ରେ ବାବଲା କାରିଆ ଘର ଜୁଆଇଁ ଥିଲେ, ଗାଏ ଗୁମ ଘର ଜୁଆଇଁ ଥିଲେ। ଏଇପରି ହୋଇ କେତେ ଦିନ ଚାଲିଗଲା। ଘର ଜୁଆଇଁ ରଖି କରି 7 ବର୍ଷ ହେଲା। ପେଟହାଣ୍ଡି ପରସୁ ଯେ ବିଚାର ବାନ୍ଧିଲେ, କୁଲ ଗୋତ୍ର ଲୋକଙ୍କୁ ଯେ ସମସ୍ତେ ଡାକିଲେ। ସାନୁ ଯୋ ଭଉଣୀ ତାଙ୍କର ବିବାହ କରିଦେଲେ ନା, ବିବାହ କରିଦେଲେ। ଏ ଭୋଜି ଭାତ ଖାଇ ସଖା ଲୋକ ଚାଲିଗଲେ, ସଖା ଲୋକ ଚାଲିଗଲେ। ଏ କୁମଲିରେ ବାବଲା କାରିଆ ଘର ଜୁଆଇଁ ଥିଲେ ନା, ଘର ଜୁଆଇଁ ଥିଲେ। ଏଇପରି ହୋଇ କେତେ ଦିନ ଚାଲିଗଲା। ଦିନେ ପେଟା କଙ୍ଗାର ଯେ କପଟ ପାଞ୍ଚିଲା। ବଡ଼ ମସି ଗ୍ରାମେ ପେଟା କଙ୍ଗାର ଯେ ଗଲା, ସୁଣ୍ଡିଆଣୀ ଯୁବତୀକୁ ଯାଇ ନ ଆଣିଲା। ତାର ନାମରେ ପୁଣି ରିପୋର୍ଟ ହୋଇଲା। ଲାଞ୍ଚ କୋଚ ଦେଇ ପେଟା କଙ୍ଗାର ଜିଣିଲା, ପେଟା କଙ୍ଗାର ଜିଣିଲା। ଲାଞ୍ଚ କୋଚ ଦେଇ ପେଟା କଙ୍ଗାର ଜିଣିଲା, ପେଟା କଙ୍ଗାର ଜିଣିଲା। ଆଉ ଏକ ଦିନେ ପେଟା ଚାଟା ହଣ୍ଡି ଗଲା। ଆଉ ଏକ ଦିନେ ପେଟା ଚାଟା ହଣ୍ଡି ଗଲା। ଗୌରୁଣୀ ଯୁବତୀକୁ ଯାଇ ନ ଆଣିଲା, ଭାଇ ଯାଇ ନ ଆଣିଲା। ତାର ନାମରେ ପୁଣି ରିପୋର୍ଟ ହୋଇଲା। ଚଟା ହଣ୍ଡି ଲୋରା ମାନେ କି ବିଚାର କଲେ, ନବରଙ୍ଗପୁରରେ ଯାଇ ଦାବା କରିଦେଲେ। ଇନିସ୍ ପିଟି ଜୁଲି ଜମାନ କୁମଲି ଗାଁରେ ଗଲେ। ବାନ୍ଧି କରି ପେଟାକୁ ଯେ ନବରଙ୍ଗପୁରେ ନେଲେ ହୋ, ନବରଙ୍ଗପୁରେ ନେଲେ। ବାନ୍ଧି କରି ପେଟାକୁ ଯେ ନବରଙ୍ଗପୁରେ ନେଲେ ଭାଇ, ନବରଙ୍ଗପୁରେ ନେଲେ। ସାହେବ ବୁଝୁଣ ତହିଁ ବିଚାର ନାଚେ କଲେ, 12 ବର୍ଷ ହେବ ବୋଲି ଶୁଣାଇ ନ ଦେଲେ। ଶୁଣି ନ ପୋଲିସ ମାନେ ଜଇଲେ ପେଲିଲେ। ଜଇଲରେ ଥିଲା ପୁଣି ସେ ପେଟା କଙ୍ଗାର, କେମନ୍ତେ ଭାଙ୍ଗିବି ମୁଁ ଯେ ଜଇଲ ଘର। କାଲି ବାଉଡ଼ି ଲଛମାକୁ ମନରେ ଚିନ୍ତିଲା, ନାନା ଯନ୍ତ୍ର ମନ୍ତ୍ର 1200 ମାର ପଡ଼ିଲା। ସୁର ଡୁଗୋ ଡାକ ଦେଇ ଜଇଲ ଭାଙ୍ଗିଲା, ପେଟା ଜଇଲ ଭାଙ୍ଗିଲା। ଡୁଗୋ ଡାକ ଦେଇ ଜଇଲ ଭାଙ୍ଗିଲା, ଗାଏ ଜଇଲ ଭାଙ୍ଗିଲା। ନବରଙ୍ଗପୁର ତହିଁରେ କମ୍ପମାନ ହେଲା, ମନେ କମ୍ପମାନ ହେଲା। ନବରଙ୍ଗପୁର ତହିଁରେ କମ୍ପମାନ ହେଲା, ଗାଏ କମ୍ପମାନ ହେଲା। ହଁ, ଜଇଲ ଭାଙ୍ଗିନ ପେଟା କୁମଲିରେ ଗଲେ। ବୀରବର କାଙ୍ଗାର ମାନେ ପାଖେ ନ ପଶିଲେ, ବାଘକୁ ଡରିଲା ପରି ପେଟାକୁ ଡରିଲେ। ପରି ପେଟା କାଙ୍ଗାର କୁମଲିରେ ଥିଲେ, ଗାଏ କୁମଲି ଗାଁରେ ଥିଲେ। କେତେ କେତେ ଅନ୍ୟାଚାର ପେଟା ଦେଖ କଲା ଭାଇ, ପେଟା ଦେଖ କଲା। ଝିଅମାନଙ୍କୁ ଜାତି ବୁଡ଼ାଇଲା, ବେଟା ବି ଜାତିଆ ଗଲା। କେତେ କେତେ ପାପ, କେତେ କେତେ ପାପ ପୁଣି ବେଟା ଯେ ହର୍ଜିଲା, ଦେଖ ବେଟା ଯେ ହର୍ଜିଲା। ନୀଲପଟା ଦେଶକୁ ଯେ କମ୍ପମାନ କଲା, ବେଟା କମ୍ପମାନ କଲା। ନୀଲପଟା ରାଜ୍ୟକୁ ଯେ କମ୍ପମାନ କଲା ଗାଏ, କମ୍ପମାନ କଲା। ଏହିପରି ହୋଇ କେତେ ଦିନ ଚାଲିଗଲା। ଦିନେ କମଲୁ ଗଉଡ଼ କି ବିଚାର କଲା। 12 ବରଷର ବାଦି ପେଟାର ଉପରେ ଥିଲା, ପେଟାର ଉପରେ ଥିଲା ଭାଇ, ଆଣ୍ଡିର ଉପରେ ଥିଲା। ଜମି ବନ୍ଧାରକ ତିନି ଭାଇଙ୍କୁ କହିଲା। ଶୁଣିକରି ତିନି ଭାଇ ସରଦା ହୋଇଲେ, ଗଉଡ଼ର କଳ କଥା ଜାଣି ନ ପାରିଲେ। କେତେ ଟଙ୍କା କହୁଅଛ କୁହ ଗୁରୁ ବୋଲେ, କୁହ ଗୁରୁ ବୋଲେ। 60 ଟଙ୍କା ପାଇଁ ଦେଖ ଜମି ବନ୍ଧା କଲେ। 60 ଟଙ୍କା ପାଇଁ ଦେଖ ଜମି ବନ୍ଧା କଲେ। ବରଷକୁ 20 ଟଙ୍କା ଚିଣ୍ଡିବ ବୋଇଲେ। ଶୁଣିକରି ତିନି ଭାଇ ସରଦା ହୋଇଲେ, ଚାଞ୍ଚିଟାରୁ ଟଙ୍କା ପୁଣି ବାର ସେ କଲେ। ଏକ, ଦୁଇ, ତିନି ବୋଲି ଟଙ୍କା ଗଣି ଦେଲେ, ତାକୁ ଟଙ୍କା ଗଣି ଦେଲେ। ହିସାବ କରି କମଲୁ ମଠ ଯେ ବାନ୍ଧିଲା, ଆନନ୍ଦ ମନରେ ନିଜ ଘରେ ଚାଲିଗଲା। ଦୁର୍ଲଭ କମଲୋଚନ ଆଗେ ନ କହିଲା, ଘରର ଗରୁଣୀକୁ ଯେ ପଦେ ନ କହିଲା। ମନେ ମନେ କମଲୁ ଗଉଡ଼ ଜମି ବନ୍ଧା କଲା। ଜମି ବନ୍ଧା ରଖି କରି 2 ବର୍ଷ ହେଲା। 20 ଟଙ୍କା ନେଇ କମଲୁ ଫେରାଇ ନ ଦେଲା। ଟଙ୍କା ଫେରାଇ ଦେବାରୁ କଳି ଦ୍ୱନ୍ଦ୍ୱ ହେଲେ। ପେଟା ହାଣ୍ଡି ବେନି ଭାଇ କପଟ ପାଞ୍ଚିଲେ। ପରଶୁ କଙ୍ଗାର ପୁଣି କର୍ଣ୍ଣରେ ଶୁଣିଲା। ଗୁରୁକେ ନ ଲାଗ ବୋଲି ବୁଝାଇ କହିଲା। ପେଟା ହାଣ୍ଡି ପରଶୁ ଦେଥିଲେ ନ ମାନିଲେ। ହାଣ୍ଡି ଭାଇ ସମତରେ କଳି ଦ୍ୱନ୍ଦ୍ୱ ହେଲେ, ପରଶୁ କଳି ଦ୍ୱନ୍ଦ୍ୱ ହେଲେ। ଗୁରୁକେ ନ ନାଗେ ବୋଲି ବିଚାର ଯେ କଲେ, ପରଶୁ ବିଚାର ଯେ କଲେ। ରାତାଲିକା ମତା ଗାଏ ପରଶୁ ଯେ ଗଲେ ଭାଇ, ପରଶୁ ଯେ ଗଲେ। ରାତାଲିକା ମତା ଠାରେ ପରଶୁ ରହିଲେ ଗାଏ, ପରଶୁ ରହିଲେ। ଜମି ବନ୍ଧା ରଖି କରି 2 ବର୍ଷ ହେଲା, 20 ଟଙ୍କା ନେଇ କମଲୁ ଫେରାଇ ନ ଦେଲା। ଟଙ୍କା ଫେରାଇ ଦେବାରୁ କଳି ଦ୍ୱନ୍ଦ୍ୱ ହେଲେ। ଟଙ୍କା ଫେରାଇ ଦେବାରୁ କଳି ଦ୍ୱନ୍ଦ୍ୱ ହେଲେ। ପେଟା ହାଣ୍ଡି ବାବଲା କରିଆକେ କମଲୁ ମାଇଲେ କାଏ, କମଲୁ ମାଇଲେ। ପେଟା ହାଣ୍ଡି ବାବଲା କରିଆ କମଲୁ ମାଇଲେ ଭାଇ, କମଲୁ ମାଇଲେ। ମାରି ଦେଇ କମଲୁ ଯେ ନବରଙ୍ଗପୁରେ ଗଲେ। ଲାଟ ସାହେବ ମାଜିଷ୍ଟ୍ରେଟ ବିଚାର ନା ସେ କଲେ। 12 ବର୍ଷ ହେବ ବୋଲି ଶୁଣାଇ ନ ଦେଲେ। ଦିନ ପୋଲିସ ମାନେ ଜଇଲେ ପେଲିଲେ ଗା, ଜଇଲେ ପେଲିଲେ। ଦିନ ପୋଲିସ ମାନେ ଜଇଲେ ପେଲିଲେ, ତାକୁ ଜଇଲେ ପେଲିଲେ। ସାହେବ ବୁଝୁଣ ତୋଇ କଲା କ ବିଚାର ନା, ମାଡ୍ରା ଟାଇମର କଥା ଭାଇ ଜଗତରେ ଜାନା। ଆତିଆର ଦଣ୍ଡା ଦେଇ ମୁଣ୍ଡରେ ଚାଟଣା, ତିନି ଭାଇକୁ ବାନ୍ଧି ନେଲେ ବିଶାଖାପାଟଣା। ବିଶାଖାପାଟଣାରେ ଭାଇ ବହୁତ ଯେ ଦଣ୍ଡ, କଥା ଟିକେ ପିଟି ଗଲେ ଟେଙ୍ଗଡ଼ିର ମାଡ଼। 12 ବରଷରେ କମଲୁ ଜଇଲେ ରହିଲେ ଗାଏ, କଇଦା କଟିଲେ। 12 ବରଷରେ କମଲୁ ଜଇଲେ ରହିଲେ ଗାଏ, କଇଦା କଟିଲେ। ଦୁର୍ଲଭ ଗଉଡ଼ ପୁଣି ଜଇଲ କଲୁ କମଲୋଚନ ବେରି ନ ଆସିଲେ। ତଣ୍ଡା ଜାମଗୁଡ଼ା ଠାରୁ ବାରିଜାକୁ ନେଲେ। ବେଜା କଇରା ଗ୍ରାମେ କମଲୁ ନିଶ୍ଚିନ୍ତେ ରହିଲେ କା, ନିଶ୍ଚିନ୍ତେ ରହିଲେ। ଜଙ୍ଗଲକୁ ମାରି କରି ବସା ବତ କଲେ କମଲୁ, ବସା ବତ କଲେ। ମତି ରାମଚନ୍ଦ୍ର ଏଇ କବିତା ଲେଖିଲେ, ଶୁଣି କବିତା ଲେଖିଲେ। ମତି ରାମଚନ୍ଦ୍ର ଶୁଣି କବିତା ଲେଖିଲେ, ଏଇ କବିତା ଲେଖିଲେ। ଏଲେ ଭାଇନା, ତମର ଶୁଣାଇବା ଚରିତ୍ର ସରଲା କି? ନତା ନିଷ୍କେତ। ଆଲେ ନିଷ୍କତା ଏ ଧରି ଦେବି। ଏଲେ ଭାଇନା, ଆର୍ ତ ଅନେକ କଥା ଅଛି, ସମୟ ଲାଗି କରି ମୁଇଁ ଯାଉଛି ଭାଇନା, ତମକୁ ନମସ୍କାର, ସମସ୍ତଙ୍କୁ ମୋର ନମସ୍କାର। ଜାଁଟ ବିତା ନାଇଁ ଜାନି, ମୋକେ ଛାଡ଼ା ରେ, ମୋକେ ଛାଡ଼ା ରେ। ଇ ଚା ଚେଙ୍ଗରା ବଜୁଆ ଦେ, ଇ ଜାଁଟ ବିତା ନାଇଁ ଜାନି। ଏ ବୁଢ଼ା ମାରିଦେଲା ବୁଢ଼ୀକେ ଲାତ, ବୁଢ଼ୀ ପଲେଇ ଗଲା। ଏ, ମୋକେ ଛାଡ଼ା ରେ। ଏ ବୁଢ଼ା ମାରିଦେଲା ବୁଢ଼ୀକେ ଲାତ, ବୁଢ଼ୀ ପଲେଇ ଗଲା 14 ହାତ। ବୁଢ଼ା ମାରିଦେଲା ବୁଢ଼ୀକେ ଲାତ, ବୁଢ଼ୀ ପଲେଇ ଗଲା 14 ହାତ। ଏ ବୁଢ଼ା ମାରିଦେଲା ବୁଢ଼ୀକେ ଲାତ, ବୁଢ଼ୀ ପଲେଇ ଗଲା 14 ହାତ। ବୁଢ଼ା ମାରିଦେଲା ବୁଢ଼ୀକେ ଲାତ, ବୁଢ଼ୀ ପଡ଼ିଗଲା 14 ହାତ। ଏ ବାବା, ମୁଇଁ ନାଇଁ ବାଚେ ରେ ବାବା। ମକେ ମାରା ଦେଲା ଦେଖାନି। ଏରେ ପୁରୁଷା ବେନ୍ଦ୍ରା, ଟାଉନ ବେନ୍ଦ୍ରା ଭଞ୍ଜା। ବୁଢ଼ୀ ଧୀରେ ଧୀରେ ଗଲା, 60 ଟଙ୍କା ଧରି ବୁଢ଼ୀ ଧୀରେ ଧୀରେ ଗଲା। ଟଙ୍କା ଧରି ବୁଢ଼ୀ ଧୀରେ ଧୀରେ ଗଲା, 60 ଟଙ୍କା ଧରି ବୁଢ଼ୀ ଧୀରେ ଧୀରେ ଗଲା। ଚାଲିଗଲା, ଚାଲିଗଲା, ଏଇପରି ଧୀରେ ଧୀରେ ଗଲା ବୁଢ଼ୀ, ଚାଲିଗଲା। ଇଜାର ବନ ଡାଇଣ କେତେ ଦୂର ଗଲା, ଇଜାର ବନ ଡାଇଣ କେତେ ଦୂର ଗଲା। ଚାଲିଗଲା, ଚାଲିଗଲା, କାକଡ଼ା କନାରୀ ଡେଇଁଗଲା ଗାଏ, ଚାଲିଗଲା। ଏ ଜୁଲୁନା ବର ଡେଇଣ କେତେ ଦୂର ଗଲା, ଜୁଲୁନା ବର ଡେଇଣ କେତେ ଦୂର ଗଲା। ଚାଲିଗଲା, ଚାଲିଗଲା, ପାପଡ଼ା ହଣ୍ଡିରେ ବୁଢ଼ୀ ମିଲିଲା, ଚାଲିଗଲା। ହଣ୍ଡିଆ ଠରେ ବୁଢ଼ୀ ଯେ ମିଲିଲା, ପାପଡ଼ା ହଣ୍ଡିଆ ଠରେ ବୁଢ଼ୀ ଯେ ମିଲିଲା। ଗଦି ଦୁକାନରେ ଯାଇ ପ୍ରବେଶ ହୋଇଲା, ଗଦି ଦୁକାନରେ ଯାଇ ପ୍ରବେଶ ହୋଇଲା। ଏ ଗଦି ମତେ ଦେ ରେ ବାବୁ ଦୁକାନୀ ବୋଇଲା, ଗଦି ମତେ ଦେ ରେ ବାବୁ ଦୁକାନୀ ବୋଇଲା। ଶୁଣିକରି ଦୁକାନୀ ଯେ ଆନନ୍ଦ ହୋଇଲା, ଶୁଣିକରି ଦୁକାନୀ ଯେ ଆନନ୍ଦ ହୋଇଲା। ଏ ବାଛି ନିଅ ମା, ବାଛି ନିଅ, ଗଦି କିଣି ପଇସା ଯେ ଦିଅ ମା, ବାଛି ନିଅ। ଏ ବାଛି ବାଛି କରି ବୁଢ଼ୀ ଗଦି ଯେ କିଣିଲା, ବାଛି ବାଛି କରି ବୁଢ଼ୀ ଗଦି ଯେ କିଣିଲା। ଗଦି ମଟ ବହି ବୁଢ଼ୀ ତହୁଁ ଚାଲିଗଲା, ଏକ ଦୁଇ ତିନି ବୋଲି ଟଙ୍କା ଗଣି ଦେଲା। ଗଦି ମଟ ବହି ବୁଢ଼ୀ ତହୁଁ ଚାଲିଗଲା। ତୁଇ ନାଇଁ କି ବାବୁ, ତୁଇ ବଡା ରେଟ୍ କରଲିସ୍ ରେ ବାବୁ, ତୋର ବୁଆ ହେଲେ ମଗିଟା ମନକେ ସାସ୍ତାକେ ଦେତା, ହେଁ? ତୋର ବାବା ଏଇ ଟାଙ୍ଗରା ଆଜି ନା ଆସେ, କେନେ ଗଲା? ୟା, କଣ୍ଡା ଗାଁଉ ଗଲା। ଗଦି ମଠ ବହି ବୁଢ଼ୀ ତହୁଁ ଚଲିଗଲା, ଗଦି ମଠ ବହିକେ ବୁଢ଼ୀ ତହୁଁ ଚଲିଗଲା। ହଳଦୀ ପସରାଟାରେ ଯାଇନ ମିଲିଲା, ହଳଦୀ ପସରା ବାଟେ ଯାଇନ କେଟିଲା। ହଳଦୀ ପସରା କହିଲେ ବା ରବିର ଦୋଷ ମତ କାହାର। ଏଇ ବୀରପଣେ ଚାଲୁଥାଇ କାତି ଖଣ୍ଡା ନ ଲାଗଇ, ବୀରପଣେ ଚାଲୁଥାଇ କାତି ଖଣ୍ଡା ନ ଲାଗଇ। ଏ ବୀରପଣେ ଚାଲୁଥାଇ କାତି ଖଣ୍ଡା ନ ଲାଗଇ, ବୀରପଣେ ଚାଲୁଥାଇ କାତି ଖଣ୍ଡା ନ ଲାଗଇ। ଏ ବୀର ଦୋଷ ମତ କାହାର, କହିଲେ ବା ରବିର ଦୋଷ ମତ କାହାର। ଏ ପାପଡ଼ା ହଣ୍ଡିରେ ଗଲେ ମତି ରାମଚନ୍ଦ୍ର ବୋଲେ, ପାପଡ଼ା ହଣ୍ଡିରେ ଗଲେ ମତି ରାମଚନ୍ଦ୍ର ବୋଲେ। କହିଲେ ବା ରବିର ଦୋଷ ମତ କାହାର। ପାପଡ଼ା ହଣ୍ଡିରେ ଦୋଷ ମତ ଯେ ମିଲିଲା। ଏ ପାପଡ଼ା ହଣ୍ଡିରେ ଦୋଷ ମତ ଯେ ମିଲିଲା। ପୋଲିସ ଥାନାରେ ଯାଇ ପ୍ରବେଶ ହୋଇଲା। ଏ ପୋଲିସ ଥାନାରେ ଯାଇ ପ୍ରବେଶ ହୋଇଲା। ଏ 10 ଟଙ୍କା ଦିଅ ଆଜ୍ଞା, ମଦ ଖାଇବି ବୋଇଲା। ଏ ଦାରନା ବେଳିଆ ଦୋଷ ମତ ଜାଣିଥିବ କି ବୋଇଲା। ଏ ଦାରନା ବେଳିଆ ଦୋଷ ମତ ଜାଣିଥିବ କି ବୋଇଲା। ଏ ଥାନା ଭିତର ଶୁଣି ସରଦା ହୋଇଲା। ଏ 10 ଟଙ୍କା ନେଇ ମଦ ଖା ତେବେ ରେ ବୋଇଲା। ଏ ଟଙ୍କା ଧରି କରି ଦୋଷ ମତ ତହୁଁ ଚାଲିଗଲା। ଏ କାପେନି ବାଟି ସାଲେ ଯାଇ ନ ମିଲିଲା। ପୁଣି ମଦ ବେଗି ଦେ ରେ ପୁତା ଶୁଣ୍ଢି ମିର୍ଗାନ ବୋଇଲା। ପୁଣି ମଦ ବେଗି ଦେ ରେ ପୁତା ଶୁଣ୍ଢି ମିର୍ଗାନ ବୋଇଲା। ପୁଲି ମଦ ନ ଦେଲେ ରେ ତୋର ପ୍ରାଣ ଯିବ ବୋଲେ, ପୁଲି ମଦ ନ ଦେଲେ ରେ ତୋର ପ୍ରାଣ ଯିବ ବୋଲେ। ଏ, ପୁଲି ମଦ ନ ଦେଲେ ରେ ତୋର ପ୍ରାଣ ଯିବ ବୋଲେ, ପୁଲି ମଦ ନ ଦେଲେ ରେ ତୋର ପ୍ରାଣ ଯିବ ବୋଲେ। ଭୟ ପାଇକରି ଶୁଣ୍ଢି ମିର୍ଗାନ ମଦ ତାକୁ ଦେଲା। ଏ ପୁଲି ମଦକୁ ଦୋଷ ମତ ଆନନ୍ଦେ ଖାଇଲା। ପୁଲି ମଦକୁ ଦୋଷ ମତ ଆନନ୍ଦେ ଖାଇଲା। ଏ ମଦ ଖାଇ ଦୋଷ ମତ ଗରବ ହୋଇଲା। ଏ ମଦ ଖାଇ ଦୋଷ ମତ ଗରବ ହୋଇଲା। ଗାର୍ଲା ପୁଲିଆ ବାଘ ପରି ହାଟରେ ପଶିଲା। ଏ ମଦ ଖାଇ ଦୋଷ ମତ ତହୁଁ ଚାଲିଗଲା। ଖାଇ ଦୋଷ ମତ ଗରବ ହୋଇଲା। ଏ ଗାର୍ଲା ପୁଲିଆ ବାଘ ପରି ହାଟରେ ପଶିଲା। ଏ କାରବାନ ଗୋଟେ ଦେ ରେ ପୁତା ଦୁକାନୀ ବୋଇଲା। ଏ ଦାରନେ ବେଳିଆ ଦୋଷ ମତ ଜାଣିଥା ରେ ବୋଇଲା। ଭୟ ପାଇକରି ଦୁକାନୀ ଯେ ପାନ ତାକୁ ଦେଲା। ଏ ପାନ ଖାଇ ଦୋଷ ମତ ତହୁଁ ଚାଲିଗଲା। ଏ ପାନ ଖାଇ ଦୋଷ ମତ ତହୁଁ ଚାଲିଗଲା। ଏ ବିଜା ପୁଲିଆ ବାଘ ପରି ହାଟରେ ପଶିଲା। ଏଇ ବିଜା ପୁଲିଆ ବାଘ ପରି ହାଟରେ ପଶିଲା। ହଳଦୀ ପତରା ବାଟେ ବୀର ଧାଡ଼ି ଦେଲା। ବୋଲି ପଚାରିଲା। ଭାବି ମତି ରାମଚନ୍ଦ୍ର କବିତା ଲେଖିଲା। ଏ ଖାଡ଼ି, ତୋର ଆଖି ଫୁଟା ଗଲି କି ଗୋ? ଖୁଲି ମୁଡ଼ି ତୋର ଆଖି ଫୁଟା ଗଲି କି? ବୁଢ଼ୀକୁ ଧରିଣ ତିନି ଚାବଡ଼ ମାଇଲା, ବୁଢ଼ୀକୁ ଧରିଣ ତିନି ଚାବଡ଼ ମାଇଲା। ବୁଢ଼ୀକୁ ଧରିଣ ତିନି ଚାବଡ଼ ମାଇଲା, ବୁଢ଼ୀକୁ ଧରିଣ ତିନି ଚାବଡ଼ ମାଇଲା। ଏଇ ତୋ ବାପା ଆଗରେ ବୁଢ଼ୀ କହରେ ବଇଲା। ତାର ନା ବେଳିଆ ତ ମତ ଜାଣି ତାରେ ବଇଲା। ଲାତ ଲାତ ବିଦା ବିଦା ବୁଢ଼ୀକୁ ମାଇଲା, ଲାତ ଲାତ ବିଦା ବିଦା ବୁଢ଼ୀକୁ ମାଇଲା। ଏ ସମୟ ବୁଢ଼ୀ ବହୁତ କାନ୍ଦିଲା, ଏ ସମୟ ବୁଢ଼ୀ ବହୁତ କାନ୍ଦିଲା। ଏ ଭାବି ମତି ରାମଚନ୍ଦ୍ର କବିତା ଲେଖିଲା। ଏ ସମୟ ବୁଢ଼ୀ ବହୁତ କାନ୍ଦିଲା। ରା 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 ରେ ଶାଲା, ମକେ କାଇଁ ନେଇ ପାରବା ବୁଢ଼ୀ ଲୋକକେ। ଏଡ଼କି ବଡ଼ ରାଜାରାଟେ, ଇଜତ ମତକେ ବିକଲିସ୍, ବିକ ଦିସାଏ। ଏବେ ମୋର୍ ବେଟା ଆଣ୍ଡିକ ପରସୁକେ ଯାକରା ସାଙ୍ଗା ଦେଇନ୍। ଯା ଗୋ, ଯା। ତୋର୍ ବେଟା ହାଣ୍ଡି ପରସୁକେ ଜାନେ କି ମୋର୍ ଖାଟିଆ ରମ୍କେ ଜାନେ। ଏ ବାପା, ମୋର୍ ବେଟା ହାଣ୍ଡି ପରସୁ ମାନେ ତୋର୍ ଖାଟିଆ ରମ୍। ତୋର୍ ଆଇ ଖାଟିଆ ରମ୍ ମିଶା ନାଇଁ ରେ। ହେଇ, ତପଲା ପାନି ତପାଇ ବାଇ, ଆରେ ପୁରୁକ୍ ପାରକ୍, ପୁରୁକ୍ ପାରକ୍ ଜିକ୍ ବାଇ, ଜାଗ୍ରତ ରା। ଯା ଗୋ, ଯା। ରା, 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 ତୋର ବୁତା ହେ ଦେ ରେ ଭାଞ୍ଜା। ଏରେ ଶାଲା। କାନ୍ଦି କାନ୍ଦି ନ ବୁଢ଼ୀ ଚାଲି ନ ଗଲା। କାନ୍ଦି କାନ୍ଦି ନ ବୁଢ଼ୀ ଚାଲି ନ ଗଲା। ମୋର୍ ଦଇବ ରେ ବୋଲି କାନ୍ଦିଲା। ଏ ଆମର ଦଇବ ବୋଲି କାନ୍ଦିଲା। କାନ୍ଦି କାନ୍ଦି ନ ବୁଢ଼ୀ ଚାଲି ନ ଗଲା। ଇଜାର ବନ ଡେଇଁ କେତେ ଦୂର ଗଲା। ଇଜାର ବନ ଡେଇଁ କେତେ ଦୂର ଗଲା। ପୁଅ ବୁଆରୀ ରହି ଏତେକ ଦଣ୍ଡ। ପୁଅ ବୁଆରୀ ରହି ଏତେକ ଦଣ୍ଡ। ଏ ବୁଢ଼ୀ ବେଲରେ ପଡ଼ିଲା ମାଡ଼। ଏ ବୁଢ଼ୀ ବେଲରେ ପଡ଼ିଲା ମାଡ଼। ଏ କାନ୍ଦି କାନ୍ଦି ନ ବୁଢ଼ୀ ଚାଲି ନ ଗଲା। ଏ କାଙ୍ଗାର କୁମଲିରେ ଯାଇ ମିଳିଲା। ଏ କାଙ୍ଗାର କୁମଲିରେ ଯାଇ ମିଳିଲା। ବେଟା କଙ୍ଗାର ଯେ ଏହା ଶୁଣିଲା। ଏ ମା କାନ୍ଦି ଆସୁଛି ବେଟା ଜାଣିଲା। ଏ ମା କାନ୍ଦି ଆସୁଛି ବେଟା ଜାଣିଲା। ଏ ମତି ରାମଚନ୍ଦ୍ର ରଚନା କଲା। ଏ ମତି ରାମଚନ୍ଦ୍ର ରଚନା କଲା। ଭାଇ ଜଲି ନ ଉଠିଲେ, ଶୁଣି କରି ତିନି ଭାଇ ଜଲି ନ ଉଠିଲେ। ମାଗୋ, ତୁଇ କେନ୍ତା ବୋଲତେଲିସ୍ ଗୋ? ଆମକେ ସେନ୍ତି ସେନ୍ତି ରାଗ ନାଇଁ ଚେକଲା ଚେକ ମା। ଝାପ ପୁତା କଥା କେନ୍ତା କରୁନ୍ କେନ୍ତା ନାଇଁ। ଏରେ ପିଲାମନ, ମୋର୍ ତ ଇଜତ ମତକେ ସରେଲାଚେ, ପାପଡ଼ାହାଣ୍ଡି। ଏଇ ଏଡ଼କି ବଡ଼ ରାଜାର ଦାଣ୍ଡେ, ରାଜାର ହାଟେ। ତାକେ ଯୋ, ତାକେ ମାରା ଏକା ପିଲାମନ, ମାରା ରେ ତାକେ, ମାରି ଦିଆସ, ତାକର ଜୀବନ ନେ ମାରି ଦିଆସ ରେ ପିଲାମନ। ଯଦି ତମେ ଦଶମତୀ ଯଦି ନାଇଁ ମାରଲାସ ବୋଲେ ତମର ମନ୍ଦିର ପାଟିଆ ଲଗ ଜାଗରା ଡୋରି ଦରେଇ କରି ଉଚକି ଆକର ମରା ଜିନ୍ଦ। ମା, ଚିନ୍ତା ନାଇଁ କର ଗୋ ମା। ତୁଇ କାଏଟା ପାଇଁ ଉଚକି ଦିସ୍ ଗୋ? ଶଳା ହନ୍ଦକୁରି ଆମର ମାଖରା ଦିଦି ନ ପାରବାର ଲକ୍ଷେ, ଥାକଲା ବୁଲା ଲକ୍ଷେ, ନାନା ହାର ପକାଇଲ। ଭାଇ ଜଲି ନ କୁଟିଲେ, ଶୁଣି କରି ତିନି ଭାଇ ଜଲି ନ କୁଟିଲେ। ଆରେ ଆରେ ଦଶମତ ଦେଖାଯିବ ଭଲେ, ଆରେ ଆରେ ଦଶମତ ଦେଖାଯିବ ଭଲେ। ତିନି ଭାଇ ଗପ ହେଲେ 12 ହାତ କୁଟେଇଲେ, ତିନି ଭାଇ ଗପ ହେଲେ 12 ହାତ କୁଟେଇଲେ। ଭାବିମତି ରାମଚନ୍ଦ୍ର କବିତା ବାନ୍ଧିଲେ, ଭାବିମତି ରାମଚନ୍ଦ୍ର କବିତା ବାନ୍ଧିଲେ। ଶଳା ହନ୍ଦକୁରି। ଏ ନୀଲପଡ଼ା ରାଜେ ଖମମାନ କରଲି, ଏଥରେ ଆମର ଧରା ପଡ଼ିଲି ଶଳା। ଦାଦା, ଇଟା କେନ୍ତା କରବାର ରେ? କେନ୍ତା କରବାର? ପୁତାକେ ମାରବାର ଏକା ରେ, ତାକେ ଜୀବନ ନେ ମାରବାର। ଆମର ମାକେ ମାରଲାଚେ ବୋଲେ ତାକେ ରଖବୁ କି? ତାକେ ଜୀବନ ନେ ମାରବାର ଆଛେ ରେ। କେନ୍ତା କରି ମାରବାର ରେ? ସେ ମିଜା ସାମାନ କଙ୍ଗାର ନୁହେଁ। ସେ ମିଜା ଏ ନୀଲପଡ଼ା ରାଜକେ ତରହର କରଲାଛେ, ହେଁ? ସରକାର ମିଶା ତାକେ ଦେଖିକରି ଡରଲାଛେ। ହେଲେ କେନ୍ତା କରି ମାରବାର? ତାକେ କଳେ ବଳେ କୌଶଳେ ଯେନ୍ତି କରି ମିଶା ମାରବାର ରେ, ମାରବାର ଆଛେ। ଶୁଣ ରେ ଭାଇ, କହୁଛି ମୁଇଁ ବେଟା କଙ୍ଗାର ଯେ କହି। ଦଶମତକୁ ଯେ ନ ମାରିଲେ ରେ ଭାଇ, ସଂସାରେ ରହିବୁ ନାହିଁ। ଏ ଶୁଣ ରେ ଭାଇ, କହୁଛି ମୁଇଁ ବେଟା କଙ୍ଗାର ଯେ କହି। ଦଶମତକୁ ଯେ ନ ମାରିଲେ ରେ ଭାଇ, ସଂସାରେ ରହିବୁ ନାହିଁ। ଏ ବେଟା କଙ୍ଗାର ଯେ ବିଚାର କଲା, ଘାତିଆ ଘରରେ ଯାଇ ବସିଲା। ବେଟା କଙ୍ଗାର ଯେ ବିଚାର କଲା, ଘାତିଆ ଘରରେ ଯାଇ ବସିଲା। ବଡ଼ ଶାଢ଼ୀ ମାନ ପାଗ ବାନ୍ଧିଲା, କାଞ୍ଜୁରି କାତିକୁ ହଙ୍ଗେ କନ୍ଦିଲା। ବଡ଼ ଶାଢ଼ୀ ମାନ ପାଗ ବାନ୍ଧିଲା, କାଞ୍ଜୁରି କାତିକୁ ହଙ୍ଗେ କନ୍ଦିଲା। କାନରେ ବାହାଲି, ବେକରେ ମାଲି, ବେଟା ଯେ ସଜ ହଇଲା। କାନରେ ବାହାଲି, ବେକରେ ମାଲି, ବେଟା ଯେ ସଜ ହଇଲା। ଏ ଯୋଡ଼ା ମୁନା ନଲି କନ୍ଦେ ବଇନ ଧୀରେ ଧୀରେ ବାହାରିଲା। ଏ ଯୋଡ଼ା ମୁନା ନଲି କନ୍ଦେ ବଇନ ଧୀରେ ଧୀରେ ଚାଲିଗଲା। ଜାଲିଆ ମଞ୍ଜୁର ବରା ବେଟା କଙ୍ଗାର ଭାଇ କୁମଲି ଦାଣ୍ଡେ ବାହାରିଲା। ଜାଲିଆ ମଞ୍ଜୁର ବରା ବେଟା କଙ୍ଗାର ଭାଇ କୁମଲି ଦାଣ୍ଡେ ବାହାରିଲା। ବେଟାର ଯେ ଲେଉଟି ଗଲା, ଟେଚରୀ ଘରରେ ଯାଇ ବସିଲା। 100 ଟଙ୍କା ଅତେ ଧରିଲା, ଚୁଣ୍ଡି ପାଖେ ଚାଲିଗଲା। 100 ଟଙ୍କା ଅତେ ଧରିଲା, ଚୁଣ୍ଡି ପାଖେ ଚାଲିଗଲା। ରେ ଚୁଣ୍ଡି ମିର୍ଗାନ ରେ, ଚୁଣ୍ଡି ଭାଇ, ଶୁଣ କାଏ ଚୁଣ୍ଡି ମିର୍ଗାନ। ଶୁଣ ରେ ଚୁଣ୍ଡି ମିର୍ଗାନ ରେ, ମୋର ଚୁଣ୍ଡି ଭାଇ, ଶୁଣ କାଏ ଚୁଣ୍ଡି ମିର୍ଗାନ। ବିପଦ ପଡ଼ିଗଲା ରେ ଶୁଣ। ବାବୁରେ ଶୁଣ୍ଢି, ଆସନ୍ତା ଶନିବାର ଦିନକେ ଝୁଲନା ବୋଲେ ଗୋଟେ ଖାଉଡ଼ି, ଗୁମା ପଦରେ, ଗୁମାଗୁଡ଼ାର ସେ ପଦର ଲଗେ ଗୋଟେ ଖାଉଡ଼ି, ଅରଗଲେ ପୁଳି ଦୁଇ ଖାଉଡ଼ି ଆନିଥିସି ଦେଖ, ସେଥିର୍ ଲାଗି ତୋକେ ମୁଇଁ ଏବେ ଡାକଲି ଆଛେ। ତିନି ଭାଇ ଗାଁର ବିଚାର କଲେ, ତିନି ଭାଇ ଗାଁର ବିଚାର କଲେ। ତିନି ଭାଇ ଗାଁର ବିଚାର କଲେ, କାଲି ବାଉଡ଼ିର ଆସନେ ଗଲେ। ଦେବୀର ଆସନେ ଯିବା ବୋଇଲେ, ଏକ ମେଲ ହଇଣ ଚାଲିଣ ଗଲେ। କାଲି ବାଉଡ଼ିର ଆସନେ ଗଲେ, କାଲି ବାଉଡ଼ିର ଆସନେ ଗଲେ। ସାରା ବାଡ଼ା ଯାଇ ଆନନ୍ଦେ କଲେ, ସାରା ବାଡ଼ା ଯାଇ ଆନନ୍ଦେ କଲେ। ସାରା ବାଡ଼ା ଯାଇ ଆନନ୍ଦେ କଲେ, ସାରା ବାଡ଼ା ଯାଇ ଆନନ୍ଦେ କଲେ। ରଖମା କାଲି ବାଉଡ଼ି ବୋଲି କହିଲେ, ରଖମା କାଲି ବାଉଡ଼ି ବୋଲି କହିଲେ। ହାଣ୍ଡି ପରସୁ ଦୁହେଁ ଲୁଚି ରହିଲେ, ହାଣ୍ଡି ପରସୁ ଦୁହେଁ ଲୁଚି ରହିଲେ। ହାଣ୍ଡି ପରସୁ ଦୁହେଁ ଲୁଚି ରହିଲେ, ହାଣ୍ଡି ପରସୁ ଦୁହେଁ ଲୁଚି ରହିଲେ। ବେଟା ଗାଙ୍ଗାର ରଟ ବାଟେ ଜଗିଲା, ବେଟା ଗାଙ୍ଗାର ରଟ ବାଟେ ଜଗିଲା। ବେଟା ଗାଙ୍ଗାର ରଟ ବାଟେ ଜଗିଲା, ବେଟା ଗାଙ୍ଗାର ରଟ ବାଟେ ଜଗିଲା। 7 ଘଣ୍ଟା ବେଲ ଅଇବା ବେଲା, 7 ଘଣ୍ଟା ବେଲ ଅଇବା ବେଲା। 7 ଘଣ୍ଟା ବେଲ ଅଇବା ବେଲା, ଦଶମତ ଗାଙ୍ଗାର ବାହାର ହେଲା। ମତି ରାମଚନ୍ଦ୍ର, ମତି ରାମଚନ୍ଦ୍ର, ମତି ରାମଚନ୍ଦ୍ର ରଚନା କଲା। ସମୟେ ଆଉଳି ମଜିଆ ଠାରୁ ଦଶମତ ଗାଙ୍ଗାର ବୀର ବେଶ ଧରି ଆସିବା ମାର୍ଗରେ କିପରି ବୋଲନ୍ତେ ରମ୍ଭ ବର୍ଣ୍ଣନା। ଆହା। ବୀର ବେଶେ ଆସଇ ଦଶମତ ଗାଙ୍ଗାର, ବୀର ବେଶେ ଆସଇ ଦଶମତ ଗାଙ୍ଗାର। ବୀର ବେଶେ ଆସଇ ଦଶମତ ଗାଙ୍ଗାର ରେ, ବୀର ବେଶେ ଆସଇ ଦଶମତ ଗାଙ୍ଗାର। ଆଉଳି ଯାଇଥିଲା 8 ଦିନ ହଇଲା, ଆଉଳି ଯାଇଥିଲା 8 ଦିନ ହଇଲା। ଆସଇ ଦଶମନ୍ତ କଙ୍ଗାର, ବୀର ବେଶେ ଆସଇ ଦଶମନ୍ତ କଙ୍ଗାର। ବୀର ରେ ବୀର ବେଶେ ଆସଇ ଦଶମନ୍ତ କଙ୍ଗାର, ବୀର ବେଶେ ଆସଇ ଦଶମନ୍ତ କଙ୍ଗାର। ମୁଲକ ସି ଅଛେ। ଧରି କାନ୍ଧରେ ଗାଦି ଅଣ୍ଟାରେ ବାନ୍ଧି ଗୁବତୀ, ଧରି କାନ୍ଧରେ ଗାଦି ଅଣ୍ଟାରେ ବାନ୍ଧି ଗୁବତୀ। ଧରି କାନ୍ଧରେ ଗାଦି ଅଣ୍ଟାରେ ବାନ୍ଧି ଗୁବତୀ, ଧରି କାନ୍ଧରେ ଗାଦି ଅଣ୍ଟାରେ ବାନ୍ଧି ଗୁବତୀ। ବୀର ବେଶେ ଆସଇ ଦଶମନ୍ତ କଙ୍ଗାର, ବୀର ବେଶେ ଆସଇ ଦଶମନ୍ତ କଙ୍ଗାର। ଏ ଗୋପବରେ ଯାଉଥିଲା ବେଟା ବସି ଦେଖିଲା, ଗୋପବରେ ଯାଉଥିଲା ବେଟା ବସି ଦେଖିଲା। ଏ କର ଯୋଡ଼ି ମତି ରାମ କଲା ବିଚାରରେ, କର ଯୋଡ଼ି ମତି ରାମ କଲା ବିଚାରରେ। ଏ ବୀର ବେଶେ ଆସଇ ଦଶମନ୍ତ କଙ୍ଗାର, ବୀର ବେଶେ ଆସଇ ଦଶମନ୍ତ କଙ୍ଗାର। ତେ ପୁଲ ମନ ବୋଲିଆ, ପୁଲ ମନ ତ ଆରେ କାଏ? ପୁଲ, ତମେ କି ପୁଲ? ହାଁ? ବଡ଼ ତନ୍ତ୍ରା ମନ୍ତ୍ର ଲାଗି ଯାଇତା, କୁନ ଗାଁ ଚାଲଲାସ ପୁଲ? ପୁଲ, ମୁଇଁ ହାଉଲି ମାଞ୍ଜା ଯା ରେ ହୋ। ମୋର୍ ସକଲେ ଜାରଲାସ। ନାଇଁ ପୁଲ, ଆଜିକେ ସମାନ ହାଟ ଦିନିଆ ଗଲି ହୋ। ଯା ହଉ, ଆଜି ତମକେ ଆମକେ ଧୋଇବେ ପେଟାନ କରଲା। ହେଁ? ବହୁତ ଦିନ ଲେ ତମେ ଆମେ ଦେଖା ସାକ୍ଷାତ ନାଇଁ। ସଲାମ ପୁଲ, ସଲାମ ହୋ, ସଲାମ। ପୁଲ, ତମକେ ସାକ୍ଷାତ ହେବା ପାଇଁ, ହଁ, ମୁଇଁ ବହୁତ ଦିନ ଖୋଜଲି, ନବରଙ୍ଗପୁର ମିଶା, ତାଇ ସେ ସାହିରେ, ପୁଲ ମାନେ ସେ ସାହିରେ ରବେ ବୋଲିକରି ସେ ବାଟି ମିଶା ଖୋଜଲି, ପାପଡ଼ାହାଣ୍ଡି ମିଶା ଦିନେ ଖୋଜଲି ହୋ, ହେଁ? ହେଲେ ତମର ବୁଲା ଚଲା ବାଟେ କୋନ କୋନ ବାଟେ? ପୁଲ, କଙ୍ଗାର ପିଲାର ବୁଲା ଚଲା ନ ଜାନସ୍ କି ହୋ? ସିରସି ପବିଆ, ଆଉଲି ମଞ୍ଜିଆ, ହେଁ? ଏ ବାଟେ ଦେଖିଲେ ଦିଗି ସଲପା, ପତର ଲସା, ସେ ବାଟ ବାଟ ମୋର ବୁଲା ଚଲା ହୋ। କଙ୍ଗାର ପିଲାର ବୁଲା ତ ସେନ୍ତି ହୋ। ଯା ହେଉ, ଆଜି ତମକେ ହମକେ ଦେବୀ ପେଟାନ କରଲା, ଆଜି ପୁଲ ପୁଲ ବେଟଘାଟ ହେଲୁ ଆଛେ, ଆଜି ଚାକଲ କା ପିବାକ ପଡ଼ତେ ପୁଲ। ଚାକଲ କା ପିବାକ ପଡ଼ତେ। ପୁଲ, ମୋକେ ସବୁ କଥା କୁହ, ମୋକେ ମଦର କଥା ନାଇଁ କୁହ। ମଦ କା ସମାନ ହାଡ଼ ଦିନା ଗଲି ଆଛେ, ମୋର ଦେହ ପାଇଁ ଭଲ ନାଇଁ। ମୁଇଁ ନ ପାରେ ହୋ। ପୁଲ, 8 ଦିନ ନାଇଁ, 15 ଦିନ ନାଇଁ, ମାସକେ ମିଶେଇ ଆର। ସେଟା ସେ ଦିନର କଥା, ତ କଥା ଛାଡ଼ା ଦିଆସ। ଆଜି ପୁଲ ପୁଲ ଭେଟିଲୁ ଆଛେ, ଚାଲ କା ପିବାକ ପଡ଼ତେ, ଆର୍ ମୁଇଁ ତମକେ ନାଇଁ ଛାଡ଼େ ହୋ। ମୁଇଁ ନାଇଁ ଛାଡ଼େ ତମକେ, ପିଲେ କା ଛାଡ଼ବି। କଙ୍ଗାର ପିଲା ୟା କରା, ମଦ ନ ପିଲେ, ତମେ କେନ୍ତା କରା ବୁଲା ଚଲାଇତାସ? ପୁଲ, ଆଜି ମୋର ଦେହ ପାଇଁ ଭଲ ନାଇଁ ହୋ। ପୁଲ, ଗୋଟେ ଛାକ ହେଲେ ସବୁ ସଲକା ଯାଇଦେ। ହେଁ? ଗୋଟେ ଛାକ ଲଗେ ସଲକା ଯାଇଦେ। ଚାଲା ହୋ, ଯୋଉ ଚିନ୍ତା ନାଇଁ କରା। ହେଲେ ଜୁ ହେଲେ ପୁଲ ଜୁ, କାଇ କଲ୍ କଲ୍ ହୋ? ଓଇ ସେନ୍ତି କୁଆ, ଏବେ ସିନା ଭଲ ଲାଗଲା। ରେ ସୁଣ୍ଡି, ଶୁଣଲାସ ପୁଲ, ସେ ପୁତା ସୁଣ୍ଡିକେ ବେଟିଆଲ ପାଇଁ 100 ଟଙ୍କା ଝାଡ଼ିଦେଲି ଆଛେ। ହେଁ? ବେଟିଆଲ ପାଇଁ। ପୁଲ, ଗୋଟେ କଥା ଗୋଟେ ମନେ ପଡ଼ା ଗଲି ହୋ। ତମେ ଯେନ୍ତି ବେଟିଆଲ ବଲବାକ ନାଇଁ କି, ସେ କଥା ଏକା ମନେ ପଡ଼ା ଗଲି। କାଇ କଥା ପୁଲ? ହେଲେ କହିବି ଏକା, କହିବାର ବେ ପୁଲ, ଶୁଣା। ଗଲା ଶନିବାର ଦିନେ ତମର ମା ବୁଢ଼ୀ କି ହାଇ ବୁଢ଼ୀ ହେଲେ, ଆଠ ଭିତରେ ତିନି ଚାପଟ ଭଜୁଆ ଦେଲି ଅଛି। ସେଟା ପାଇଁ କି, ହେଁ? ଓଡ଼ିଆ ଡମନକେ ଜାଣବାକ ନାଇଁ, ହେଁ? ପେଟେ କପଟିଆ ପୁତା ମାନ, କୁରୁଦ୍ର କରତାସ। ଛି ପୁଲ, କଥା ବୋଲା କଥା କହେଲାସ। ହେଁ? ଆମେ ଇଲେ ଘଡ଼ତ ଘଡ଼ତ ବୁଢ଼େଉ ଆଇଲୁ, କୋନ ଦିନ ରିଶତର ଆଦର ନାଇଁ, ଖପତର ଆଦର ନାଇଁ। ଏଇ ଆଁଖି ନ ଦେଖବା ବୁଢ଼ୀ, କାନେ ନ ଶୁନବା ବୁଢ଼ୀ, ତିନ୍ ଚାପଡ଼ ନାଇଁ ପୁଲ, ପାଞ୍ଚ ଚାପଡ଼ ବଜୁଆ ଦିଆରେଲେ, ମୁଇଁ ପେଟା ଖପ୍ ଧରବା ଲୋକ୍ ନୁହେଁ। ତମେ ପୁତାମନ ସିନା ହନ୍ତକୁରିଆ ମନ, ପେଟେ କପଟ ରଖାର ତାସ୍ ଖୁର୍ଦିଆ ପୁତାମନ, ଆମେ ସେନ୍ତି ନୁହେଁ। ହଁ, ଓଡ଼ିଆ ଡମ୍କେ ଜାନେ କି ନଦୀ ପାନିକେ ଜାନେ, ନଦୀ ପାନି ପୁରା ଆମେ ସଲସଲା ଲୋକ୍, ଆମର୍ ଦେହନେ ଆର୍ କୁଟ କପଟ କିଛି ନାଇଁ। ହଁ। ରାଜୁ, ଅଧିକ ପିଇଲେ, ଅଧିକ ମାତଲେ, ତମ ଘରେ ବୁଆ ନେନ୍ତି, ଘରେ ବୁଆ କରା ନିଆ ଦେନ୍, ହଁ। ପନେ ନେଇ ଛାଡ଼ି। ଜୁଏଲେ ହଚାଗଲା କା ପିଆଲ ଦଉ। ଓଇ ସେନ୍ତି କୁହା କାଏ। ପେଟା ଦୋଷ ମତ ଚାଲି ନ ଗଲେ, ପେଟା ଦୋଷ ମତ ଚାଲି ନ ଗଲେ। ଏ ପେଟା ଦୋଷ ମତ ଚାଲି ନ ଗଲେ, ଶୁଣ୍ଢି ମିର୍ଗାନର ପାଶେ ମିଲିଲେ। ଏ ସାବଧାନେ ଶୁଣ ରେ ଶୁଣ୍ଢି ମିର୍ଗାନ, ସାବଧାନେ ଶୁଣ ରେ ଶୁଣ୍ଢି ମିର୍ଗାନ। ଏ ଫୁଲ ସାଙ୍ଗରେ ମଦ ଖାଇବା ଜାଣ, ଫୁଲ ସାଙ୍ଗରେ ମଦ ଖାଇବା ଜାଣ। ଏ ଫୁଲ ସାଙ୍ଗରେ ମଦ ଜାଣ, ଫୁଲ ସାଙ୍ଗରେ ମଦ ଖାଇବା ଜାଣ। ଶୁଣ୍ଢି ମିର୍ଗାନ ଯେ ଏହା ଶୁଣିଲା, ଫସା ଖାଏ ଭାଇମାନ ବୋଲି କହିଲା। ପୁଲି ମଦ ପୁଣ ଦୁହିଙ୍କୁ ଦେଲା, ପୁଲି ମଦ ପୁଣ ଦୁହିଙ୍କୁ ଦେଲା। ପେଟା ଦୋଷ ମତ ମଦ ଖାଇଲେ, ପେଟା ଦୋଷ ମତ ମଦ ଖାଇଲେ। ପେଟା ଦୋଷ ମତ ମଦ ଖାଇଲେ, ପେଟା ଦୋଷ ମତ ମଦ ଖାଇଲେ। ଦୋଷ ମତକୁ ଯେ ନିଶା ଲାଗିଲା, ଦୋଷ ମତକୁ ଯେ ନିଶା ଲାଗିଲା। ଏ ନିଶା ଲାଗି କାଙ୍ଗାର ଶୋଇ ପଡ଼ିଲା, ଡୋଲି ପଡ଼ିଲା, ନିଶା ଲାଗି କାଙ୍ଗାର ଶୋଇ ପଡ଼ିଲା। ଏ ନେଇ ପାରେନି ଫୁଲ ବୋଲି କହିଲା, ନେଇ ପାରେନି ଫୁଲ ବୋଲି କହିଲା। ଏ ନିଶା ଲାଗି କାଙ୍ଗାର ଶୋଇ ପଡ଼ିଲା, ନିଶା ଲାଗି କାଙ୍ଗାର ଶୋଇ ପଡ଼ିଲା। ଫୁଲ ଉଠା ହୋ, ଗୋଟେକ ଚାକ ଧରା ହୋ, ଗୋଟେକ ଚାକ ଲଗେ ମାତା ଗଲାସ କି? ଗୋଟେକ ଚାକ ଧରା। ଆଣ ରେ, ଶୁଣ୍ଢି, ବିଜ୍ଞାନ ରେ। ଫୁଲ, ମୁଇଁ ନ ପାରିନି ହୋ, ବେଶୀ ନିଶା ଲାଗଗଲି। ମୁଇଁ ନ ପାରିନି ହୋ। ଗୋଟେକ ଚାକ, ଗୋଟେକ ଚାକ, ଗୋଟେକ ଚାକ, ଗୋଟେକ ଚାକ ଧରା। ଫୁଲ, ମୁଇଁ ନ ପାରିନି ହୋ। ନିଶା ଲାଗି କାଙ୍ଗାର ଶୋଇ ପଡ଼ିଲା, ନିଶା ଲାଗି କାଙ୍ଗାର ଶୋଇ ପଡ଼ିଲା। ଏ ନେଇ ପାରେନି ଫୁଲ ବୋଲି କହିଲା, ନିଶା ଲାଗି କାଙ୍ଗାର ଶୋଇ ପଡ଼ିଲା। ପେଟା କାଙ୍ଗାର ଯେ ତାକୁ ଦେଖିଲା, ମାତି ଗଲା ରେ ଶଳା ବୋଲି ଭାବିଲା। ନିଶା ଲାଗି କାଙ୍ଗାର ଶୋଇ ପଡ଼ିଲା, ନିଶା ଲାଗି କାଙ୍ଗାର ଶୋଇ ପଡ଼ିଲା। ଶଳା ହନ୍ଦକୁରି, ଆମର୍ ମା ଖେମରା ଦିତେ ଦେଶ ଗିରେ ଶଳା। ତୋର୍ ବୁଆର୍ ମା ମାଏ ପକ ନେବା ଲୋକ ଆମେ ଜାଣିଥା। ଆମର୍ ମାକେ ପୁତା ତୁଇ ଏଡ଼କି ବଡ଼ ରାଜା ରାଟେ ନାନା ହାଲା କାବରା କଲି ସେ। ଆଜି ତୋକେ ଖଣ୍ଡ ଖଣ୍ଡ କରା। ଶଳା, ଖନ୍ ଏ ବୋଲି ନ ଜାନିସ୍ କି ରେ? ମହାଜନ, ମହାଜନ, ଇଟା କେନ୍ତା ହେଲା? ପୁତାକ ମାରବାର ରେ, ମାରି ଦେବେ ବେ। ମହାଜନ, ମୋକେ କେଡ଼େ, ମୁଇଁ ସେନ୍ତି ଏ ବୋଲତେ ନାଇଁ ଜାନଲି, ମୁଇଁ ତମର ଲଗେ ମଦ ଜ୍ଞାନ ଢୁକେଇ ଦେଲି। ଏ ଯଦି ମରିଗଲା ବୋଲେ ତ ମୋକେ ଧରବାଇ, ମଦ ରଜା କରିକିରି ତଦନ୍ତ କରତେ ଆନିକରି ମୋକେ ଧରି ଯିବାଇ ପୋଲିସ ମନ। ତୋକେ କିଛି ନାଇଁ ରେ, ଚିନ୍ତା ନାଇଁ କର। କାଇଟା ନାଇଁ, ହେଁ? ମୁଇଁ ସୁଆଦ ମନ୍ଦୁର ନେ ଖାଇବେ ଚେ ବୋଲିକରି ବେଶୀ ଶ୍ରଦ୍ଧା ନେ ରଖାଇ ଦେବି ଅଛେ ତମକେ ଦୁଇ ଲୋକକେ, ତାର ବାଟ କେନ୍ ଜବଡ଼ ଦେଇ ଦେବି ଅଛେ। ସେ ତ ଡୁଲି ଦେଲା। ଏବେ ଆର୍ ତମ ବଲବା ସେ ମାରବି। ତୋର ବୁଆର ମାଇ ପକ ନେବି, ଏନ୍ତି ଇଟା ଶୁଣିକରି ମୋକେ ବେଶୀ ଭୟ ଲାଗେ, ଚିନ୍ତା ଲାଗସି ଆଛେ। ତୁଇ ଚିନ୍ତା ନାଇଁ କର ରେ, ଚିନ୍ତା ନାଇଁ କର। ତୁଇ ଯା, ତୁଇ ଯା, ଯା, ତୁଇ ପଳା ଯା, ଯା। ଯା, ତୋକେ କିଛି ନାଇଁ ହେ, ଯା। ଶଳା, କେନେ ଯିସ୍ ରେ? ତୋର ଅଂଶାଡ଼ା ବଁସ ଖାଇବା ଲୋକ ଆମେ ଜାଣିତା। ପେଟା ହାଣ୍ଡି ପରସୁ ବୋଲା ନ ଜାନିସ୍ କି? କନ୍ ଗୁରୁ ଧରା କରା ତୁଇ ଫାଟ ଶିଖଲିସ୍ ରେ ପୁତା? ବାଟର ଘାଟର ଲୋକମାନକେ ଜୁର ମାର କରି, ତାକଲା ପୁକଲା ବୁଢ଼ୀ ଲୋକମାନକେ ତୁଇ ଏନ୍ତି ନାନା ହରଲା, ଶଳା। ପେଟା କଙ୍ଗାର ଯେ ଏହା କହିଲା, ମାତି ଗଲା ବୋଲି ପେଟା ଜାଣିଲା। ଉଠା ଗା ଉଠା ଫୁଲ ବୋଲି କହିଲା, ଉଠା ଗା ଉଠା ଫୁଲ ବୋଲି କହିଲା। ପେଟା କଙ୍ଗାର ଯେ ଏହା ଦେଖିଲା, ପେଟା କଙ୍ଗାର ଯେ ଏହା ଦେଖିଲା। ଏ ଭାଇମାନ ତାର ପାଶେ ଡାକିଲା, ଭାଇମାନଙ୍କୁ ଯେ ପାଶେ ଡାକିଲା। ଏ ଆଖି ମାରା ମାରି ମୁଁ ଦେଖା ଦେଖି, ଆଖି ମାରା ମାରି ମୁଁ ଦେଖା ଦେଖି। ଆଖି ମାରା ମାରି ମୁଁ ଦେଖା ଦେଖି, ଆଖି ମାରା ମାରି ମୁଁ ଦେଖା ଦେଖି। ଏ ଚୋରି ତ ହେ ଗାଦଲେ କା। ଚିତରି ତ ଏକା ଦେଲେ। ଚିତରି ତ ଏକା ଦେଲେ କା ଯେତେବେଲେ। ଚିତରି ତ ଏକା ଦେଲେ। ତିନି ଭାଇ କୋପ ହେଲେ ତାକୁ ମାଡ଼ି ବସିଲେ। ତିନି ଭାଇ କୋପ ହେଲେ ତାକୁ ମାଡ଼ି ବସିଲେ। ତିନି ଭାଇ କୋପ ହେଲେ ତାକୁ ବସିଲେ। ତିନି ଭାଇ କୋପ ହେଲେ ତାକୁ ମାଡ଼ି ବସିଲେ। ଏଇ ଶାବଳ ଟାଙ୍ଗିଆ ମାଡ଼ ତାକୁ ମାଇଲେ, ଶାବଳ ଟାଙ୍ଗିଆ ମାଡ଼ ତାକୁ ମାଇଲେ। ଏ ଶାବଳ ଟାଙ୍ଗିଆ ମାଡ଼ ତାକୁ ମାଇଲେ, ଶାବଳ ଟାଙ୍ଗିଆ ମାଡ଼ ତାକୁ ମାଇଲେ। ଓଇ ଅନେକ ମାଡ଼ ମାଇଲେ, ରୁମ ଗୁଟେ ନ ଟଲିଲେ। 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 ଏ ଦୂରଠୁ ଡାକ ଦେଲା, ଦଶମତ ଯେ ଉଠିଲା। ଏ ଦୂରଠୁ ଡାକ ଦେଲା, ଦଶମତ ଯେ ଉଠିଲା। ଏ ଖାଇଲାର ମଦ ନିଶା ସବୁ ଛାଡ଼ିଗଲା, ଖାଇଲାର ମଦ ନିଶା ସବୁ ଛାଡ଼ିଗଲା। ଏ ଖାଇଲାର ମଦ ନିଶା ସବୁ ଛାଡ଼ିଗଲା। ତିନି ଭାଇ କାଙ୍ଗାରକୁ ମାଡ଼ ଯେ ମାଇଲା। ଏ ତିନି ଭାଇ କାଙ୍ଗାରକୁ ମାଡ଼ ଯେ ମାଇଲା। ତିନି ଭାଇ କାଙ୍ଗାରକୁ ମାଡ଼ ଯେ ମାଇଲା। ଶଳା, ହଁ, ଏ ଶଳାମାନେ, ମତେ ମାରିବ କି? ମତେ ମାରିବ କି? ମତେ ମାରିକରି ନାଁ ରଖିବ ବେଲେ ଶୁଣ, ମତେ ମାରିକରି ନାଁ ରଖିବ ବେଲେ ଶୁଣ, ଏଇ ଚିନି ଅଙ୍ଗୁଠିରେ ଗୋଟେ ଦାନ ବିଦ ଅଛି, ଏଇ ଶିରୀ କପାଳରେ ଗୋଟେ ଦାନ ବିଦ ଅଛି। ଏଇ ଦୁଇଟା ବିଦକୁ କାଢ଼ିଲେ କେଜାଣି ମାରି ପାରିବ, ନହେଲେ ଯେତେ ଖୁମଲି ଗାଁର କୁକୁର ବଂଶ ରଡ଼ିଆ ଡମାଣିଲେ ରମକ ଟଲିବ ନାହିଁ। ଜାଗ୍ରତ ଯାବେ ଶଳା। ବେଟାଏ ମାତ ଶୁଣିଲା, ସୁର ଡୁକ ଡାକ ଦେଲା। ଏଇ ବେଟାଏ ମାତ ଶୁଣିଲା, ସୁର ଡୁକ ଡାକ ଦେଲା। ବେଟାଏ ମାତ ଶୁଣିଲା, ସୁର ଡୁକ ଡାକ ଦେଲା। ବେଟାଏ ମାତ ଶୁଣିଲା, ସୁର ଡୁକ ଡାକ ଦେଲା। ଏ, ଦଶମତଙ୍କ ଉପରେ ମାଡ଼ି ନ ବସିଲା। ଦଶମତଙ୍କ ଉପରେ ମାଡ଼ି ନ ବସିଲା। ଏଇ ଦଶମତଙ୍କ ଉପରେ ମାଡ଼ି ନ ବସିଲା। ଦଶମତଙ୍କ ଉପରେ ମାଡ଼ି ନ ବସିଲା। ଏ ବାଉଁଶର ନଲାଟାରୁ ବିଦକୁ କାଢ଼ିଲା, ବାଉଁଶର ନଲାଟାରୁ ବିଦକୁ କାଢ଼ିଲା। ଏ ବାଉଁଶର ନଲାଟାରୁ ବିଦକୁ କାଢ଼ିଲା, ବାଉଁଶର ନଲାଟାରୁ ବିଦକୁ କାଢ଼ିଲା। ଏ ତହିଁ ମଧ୍ୟ ଦଶମତଙ୍କର ପ୍ରାଣ ନ ଗଲା, ତହିଁ ମଧ୍ୟ ଦଶମତଙ୍କର ପ୍ରାଣ ନ ଗଲା। ତହିଁ ମଧ୍ୟ ଦଶମତଙ୍କର ପ୍ରାଣ ନ ଗଲା, ତହିଁ ମଧ୍ୟ ଦଶମତଙ୍କର ପ୍ରାଣ ନ ଗଲା। ଏ ବେଟା ତାକୁ ଧରିଥିଲା, ଆଣ୍ଡି ଯେ ଖୁଣ୍ଟା ମାଇଲା। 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 ଏ ଦେଖୁ ଦେଖୁ ତାର ଯେ ପ୍ରାଣ ଛାଡ଼ିଗଲା। ଦଶମତଙ୍କର ପ୍ରାଣ ସେଇଠାରେ ଗଲା। ଦଶମତଙ୍କର ପ୍ରାଣ ସେଇଠାରେ ଗଲା। ଦଶମତଙ୍କର ପ୍ରାଣ ସେଇଠାରେ ଗଲା। ହଁ, ମରଲା ରେ। ଦେଖା, ଏ ପୁତା ନାଇଁ କି, ଏ ନୀଲପଟାର ରାଜକେ ସବକେ ବେଶୀ ଲୋକ, ବାଟର ଘାଟର ଲୋକମାନକେ ବେଶୀ ହଇରାଣ କରେ। ହେଁ, ଝୁର ମାର କରି କେତେକ ଲୋକେ ଦଣ୍ଡ ଶାସ୍ତି ଦେତେରଲା ପୁତା। ହେଁ, ଆମର ହାଥେ ଆଜି ତାର ଜୀବନ ଶେଷ। ଖତମ। ଶଳା। ଏ ବେଟା। ଏ ପରଶୁ। ଏବେ କେନ୍ତା କରବାର ରେ? ଫିଙ୍ଗା ଦେବାର? ସେନ୍ତି ନାଇଁ। ଜାଟି ହେଦେ। ଏବେ ମାରଲୁଛି ନାଇଁ କି? ଫିଙ୍ଗା ଦେଲେ ଆମେ ଏକା ଧରା ପଡ଼ବୁ। ହେଁ? ତୋର କଥା ନେ ସବୁ ଲଟକି ମରି ଯିବାର। ହେଁ? ସେନ୍ତି ନାଇଁ। ତାର ଘର ନି ଲଗନିଆ ସଫା ଦୁ, ଆମର ଫୁଲ ମଦ କା କରା, ମାତା ଗଲା ଗୋ, ଏକେ ପେଚ ପାନି ଟିକେ କୁଆ ବୋଲା କହେବାର। ମରଲା ସେ ବୋଲତେ ନାଇଁ କହେବାର। ହେଁ? ତା